ଆସରେ ପିଲେ କଥା କହେମା। କାଏଁ କଥା? ପେନ୍ ଲଥା। କାଏଁ ପେନ୍? ଢୋଡ଼ା ପେନ୍। କାଏଁ ଢୋଡ଼ା? ବାଭନ୍ ବୁଢ଼ା। କାଏଁ ବାଭନ୍? ସୁର୍ ବାଭନ୍। କାଏଁ ସୁର୍? ପିଠା ଲୁଆ। ଆରେ କାଏଁ ପିଠା? ତାଲ୍ ଗଏଠା। କାଏଁ ତାଲ୍? ସୁରସୁ ମାଲ୍। କାଏଁ ସୁରସୁ? ବନ୍ ସୁରସୁ। କାଏଁ ବନ୍? କିଆ ବନ୍। କାଏଁ କିଆ? ରଜାର ବିହା। କାଏଁ ରଜା? ଖଡ଼ ଖଜା। କାଏଁ ଖଡ଼? କାଏଁ ଟଣ? କାଏଁ ଆଏ? ବୁଢ଼ୀ ଆଏ। କାଏଁ ବୁଢ଼ୀ? ପାଚଲା ମୁଢ଼ି। ଆରେ କାଏଁ ପାଚଲା? ବୁଢ଼ୀ ନାଚଲା। କେନ୍ତା କରି? ଫୁଦୁକ୍, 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 ଫୁଦୁକ୍। କଥାନି ଭକୁଆ ବାବା। ଥରେକା ଦେବ୍ ଶର୍ମା ବୋଲି ଗୁଟେ ବାବା ସହର୍ ବାହାରେ ଥିବାର୍ ଗୁଡ଼ିନ ରହୁଥିଲେ। ତାହାକୁ ସଭେ ଜାନିଥିଲେ ଆର୍ ସଭେ ମାଇନ୍ କରୁଥିଲେ। ଲୋକମାନେ ତାହାକୁ ଭେଟୁଥିଲେ ଆର୍ କିସମ୍ କିସମ୍ ଦରବ୍, ଉପହାର, ଖାନା, କପଡ଼ା ଲତା ଦଉଥିଲେ ଆର୍ ତାଙ୍କର୍ ଆଶୀର୍ବାଦ ନଉଥିଲେ। ଯେନ୍ ଦରବ୍ ତାହାକୁ ଦରକାର୍ ନି ହେଉଥାଇ, ସେ ସବୁକେ ସେ ବିକି ଦଉଥିଲେ ଆର୍ ପଏସା କମଉଥିଲେ। ସେ କାହାକେ ବି ବିଶ୍ବାସ୍ ନି କରୁଥାଇ। ସେ ତାଙ୍କର୍ ପଏସାକେ ଗୁଟେ ମୁନାଥି ରଖୁଥିଲେ ଆର୍ ସେଟାକେ ହମିଶା ଖନ୍ଦେ ଉଲେଇ କରି ରଖୁଥିଲେ। ଦିନେକା ଗୁଟେ ଚୋର୍ ବାବା ନିକେ ଆଏସି। ସେ ଦେଖଲା ବାବା ହମିଶା ତାର୍ କାଖେ ଗୁଟେ ମୁନା ଚେପେଇ କରି ରଖିଛନ୍ ନ ବଏଲେ ଜରୁର୍ ସେଥି କିଛି ଦାମକିଆ ସାମାନ୍ ଥିବା। ସେ ଚୋର୍ ମୁନାକେ ଚୁରାବାର୍ ଲାଗି ମନ୍ କଲା, ହେଲେ କେନ୍ତା କରି ଚୁରାବା ଯେ ଭାବି ନି ପାରଲା। ସେ ଭାବଲା ବାବାକେ ମିଠା କଥା କହିକରି ବାବାର୍ ଚେଲା ବନିଯିବା। ସେ ଭାବଲା ବାବା ସାଙ୍ଗେ ଯଦି ଚେଲା ହେଇକରି ରହିପାରମି ବଏଲେ ତାର୍ ବିଶ୍ବାସ୍ ଜିତି ପାରମି, ଆର୍ ଯେତେବେଲେ ମଉକା ମିଲବା ଚୁରେଇ କରି ପଲାମି। ଏନ୍ତା ମନେ ମନେ ଭାବିକରି ଠକ୍ ବାବା ନିକେ ଯାଏସି। ଓମ୍ ନମଃ ଶିବାୟ କହିକରି ବାବାର ପାଦ୍ ତଲେ ଠକ୍ ପଡ଼ିଯାଏସି। ଗୁରୁଜୀ, ମତେ ଠିକ୍ନା ବାଟ୍ ଦେଖଉନ୍। ମତେ ଇ କିସମର ଜୀବନ ବିଦବିତା ଲାଗଲାନ। ମତେ ଶାନ୍ତି ଦରକାର। ବାବା ବଏଲେ, ଉଠ୍ ପୁତା ଉଠ୍, ମୁଇଁ ତତେ ଜରୁର୍ ବାଟ୍ ଦେଖାମି। ତୁଇ ଏତେ କମ୍ ବୟସେ ଶାନ୍ତି ପାଇବାର୍ ଲାଗି ମୋର୍ ନିକେ ଆଇଛୁ? ଠକ୍ ବାବାର ପାହାଁ ଛିକରି ଆଶୀର୍ବାଦ ନେସି ଆର୍ ବଲସି, ଗୁରୁଜୀ, ମତେ ତୁମର୍ ଚେଲା ହିସାବେ ରଖ, ତମେ ଯାହା କହେବ ମୁଇଁ ତାହା କର୍ମି। ବାବା ବଲସନ୍, ତତେ ଚେଲା ହିସାବେ ରଖମି, ହେଲେ ମତେ ଝନେ ବତେଇଛନ୍ ଆଏଜ୍ ରାଏତ୍ ଏକ୍ଲା କାଟବାର୍ ଲାଗି। ସେଥିର୍ ଲାଗି ତୁଇ ମନ୍ଦିର୍ ଭିତ୍ରେ ଶୁଇ ନି ପାରୁ, ବାହାରେ ଯେନ୍ କୁରିଆ ଅଛେ ସେନ ଶୁଇବୁ। ଠକ୍ ତେହେରୁ ବଲସି, ଆପଣ ଯେନ୍ତା କହେବେ ମୁଇଁ ସେନ୍ତା କର୍ମି। ବେଲବୁଡ଼ାକେ ବାବା ମନ୍ତ୍ର ପାଠ୍ କରି କରି ଠକ୍‌କେ ଚେଲା ହିସାବେ ଅପନେଇ ନେସି। ଠକ୍ ତେହେରୁ ବାବାର ବୋଲକରା ଚେଲା ଏ ବୋଲି ଦେଖେଇ ହେବାର୍ ଲାଗି ବାବାର ଗୋଡ଼୍ ଆର୍ ହାତ୍‌କେ ରଗଡ଼ି ଦେସି। ସେ ବାବାର ସେବା କରବାର୍ ସାଙ୍ଗେ ସାଙ୍ଗେ ମନ୍ଦିର୍‌ର ବି ସାଫ୍ ସୁତରା କରସି। ଯଦି ବି ବାବା ତାଙ୍କର୍ ଚେଲା ଉପରେ ଖୁସ୍ ଥିଲେ, ତଥାପି ଠକ୍ ହେତ୍କି ବିଶ୍ବାସ୍ ଜିତି ନି ପାରଲା ଯେ ତାର୍ ସାମନେ ବାବା ତାଙ୍କର୍ ମୁନାକେ ଛାଡ଼ି କରି ଯିବେ। ଦିନାଦୁ ଉତାରୁ ଠକ୍ ନିରାଶ ହେଇ ବସ୍ଲା। ବାବା ତାର୍ ସାମନେ କେଭେ ମୁନା ଛାଡ଼ି କରି ନି ଯଉଥେଇ। ତାହାକେ ହେତ୍କି ବିଶ୍ବାସ୍ ନି କରୁଥେଇ। ଯଦି ତାହାକେ ଚକୁଥି ଭୁସି ଦେମି କି ବିଷ୍ ଦେଇକରି ମାରିଦେମି ବଏଲେ ଯାଏକ୍ ମୁନା ନେଇ ପାରମି ବୋଲି ଠକ୍‌ଟା ଭାବଲା। ଯେତେବେଲେ ଇସବୁ କଥା ଭାବୁଥିଲା, ଠକ୍ ଦେଖଲା ଯେ ଜୁଆନ୍ ପିଲା ଗୁଟେ ବାବା ନିକେ ଆଇଛେ। ସେ ପିଲା ବାବାର ଗୁଟେ ଭଗତ୍ର ପୋ ଆଏ। ସେ ତାର୍ ବରୁ ଉତ୍ସବ୍ ଲାଗି ବାବାକେ ନିଉତା ଦେଇ ଆସିଥିଲା। ବାବା ନିଉତା ରଖିକରି ଘଡ଼େ ଉତାରୁ ଠକ୍ ସାଙ୍ଗେ ସହରକେ ଯାଏସି। ବାଟେ ଗୁଟେ ନଏଦ୍ ପଡ଼ସି। ବାବା ସେନ ହଲକା ହେବାର୍‌କେ ଭାବସନ୍। ସେ ପଏସା ଭର୍ତ୍ତି ମୁନାକେ ତାଙ୍କର୍ କରିଆଥି ମୁଡ଼ିକରି ରଖିଦେସନ୍ ଆର୍ ତାଙ୍କର୍ ଚେଲାକେ ଦେଖୁଥିବାର୍‌କେ କହେସନ୍। ଏନ୍ତା ମଉକାଟେ ନୁରୁଥିଲା ଠକ୍। ବାବା ଯେନ୍ତା ଭନା ଭିତରକେ ଯାଏସନ୍ କି ଠକ୍ ପଏସା ମୁନା ଧରିକରି ଛୁ ମାରସି। ବାବା ଫିରିକରି ଦେଖସନ୍, ଚେଲା ନାଇଁନ ଆର୍ କରିଆ ତଲେ ପଡ଼ିଛେ। କରିଆକେ ଫାରି ଦେଖସନ୍ ଯେ ପଏସା ନାଇଁନ। ସେ ରାଗେ ଜର୍ ଜର୍ ହେଇ ଠକ୍‌କେ କେତନି ହୁଡ଼ାକୁଦା କରସନ୍ ଆର୍ ଠକ୍‌କେ ଉହାଟି ଉହାଟି ଘଡ଼େ ଆଗ୍‌କେ ଯାଇକରି ନୁରି ଦେଖଲେ ଆର୍ ସହରକେ ପହଞ୍ଚିଲେ। ସେ ଜାନିଥିଲେ ଯେ ତାହାକେ ଆର୍ ଧରି ନି ପାରନ୍। ବାବା ସହରେ ରାଏତେ ରହେଲେ ଆର୍ ସକାଲୁ ଖାଲି ହାତେ ମନ୍ଦିର୍‌କେ ଫିରି ଆଏଲେ। ହେଥିର୍ ଲାଗି ସିଆନ୍‌ମାନେ କହେସନ୍, କେନ୍ସି ଠକ୍ ଲୋକର୍ ଚିକନ୍ କଥାଥି ନି ପଡ଼ବ।